ଆଗୋ ନିନିର ବହୁ, ମୁଇଁ ତମର ମୁଖଲି ଚୁକା, ବାଦାମ ଉଡୁ, କଥଲି ଉଡୁ ଡାକୁଛେଁ, ଜଲଦି ଆସ ଗୋ ବୋଲୁଛେଁ। ଓଏ! ଆସ ଗୋ ମୋର ପଦ୍ମ ନଜନୀ। ଆସ ଗୋ ମୋର ପଦ୍ମ ନଜନୀ। ଗୋ ଗୋଷ୍ଠ ଯିବାକୁ, ଗୋ ଗୋଷ୍ଠ ଯିବାକୁ, ଗୋ ଗୋଷ୍ଠ ଯିବାକୁ ଦିଅ ମେଲାଣି ଗୋ, ଆସ ଗୋ ମୋର ପଦ୍ମ ନଜନୀ। ଆଗୋ ରାଧା, ଆସ ତୁରିତେ ଗୋ, ଅନ୍ନ ଜଳ ଦେବୁ ଗୋ ମତେ। ଆଗୋ ରାଧା, ଆସ ତୁରିତେ ଗୋ, ଅନ୍ନ ଜଳ ଦେବ ଗୋ ମତେ। ଅନ୍ନ ଜଳ ଭୁଞ୍ଜି ଗୋ ଗୋଷ୍ଠକୁ ଯିବି। ଅନ୍ନ ଜଳ ଭୁଞ୍ଜି ଗୋ ଗୋଷ୍ଠକୁ ଯିବି। ଗୋ ଗୋଷ୍ଠ ଯିବାକୁ ବେଲ ହେଲାଣି, ଆସ ଗୋ ମୋର ପଦ୍ମ ନଜନୀ। ନାନୀ, ତୋର ବହୁ ଆସଲେ କେଁ? ଓ। ଆଇଲେ ତୋର ବହୁ? ଆବେ। ଆସବେ ନ, ଦେଖି ଯା ବାଟ ଦୁଆର କେ। ଡାକ, ଡାକ। ଆମର ସେ ଦଜା ଆଜ୍ଞା। ହଁ। ଏଇ ବାଣୀ କଲାରେ ମନମୁଗ୍ଧ ହେଇ କିଛି ଟଙ୍କା ପ୍ରଦାନ କରିଛନ୍। ହଁ, ହଁ। ସେ ଆମକୁ ଶିବ ପାର୍ବତୀ ଭଲରେ ରଖିଥାନ୍ତୁ, ଆନନ୍ଦ ଦବାର। ହରିବୋଲ। ତାଙ୍କର ସପରିବାର ଭଲରେ ଥାନ୍ତୁ, ଆନନ୍ଦ ଦବାର। ହରିବୋଲ। ଆଉ ଥରେ। ହରିବୋଲ। ଆଉ ଥରେ। ହରିବୋଲ। ହଲୋ। ବହୁ। କାଁ ହେଲା ଲୋ ନନୀ? ଏ, ଦେଖି ଆସ ଲୋ, କିଏ ଆଇଛନ୍ ଯେ? ଏ ମା, କିଏ ଆସବା ଲୋ? ମୋର୍ ଦାଦା ଆଇଛନ୍। ତୁମର ଦାଦା? ହଁ। ଆଇଛନ୍ ବୋଲେ ଡାକି ଆନବ ଯ। ସତେ କେଁ? ଯେ। ଘରେ ତୋର ଦଦା ଆଇଛେ, ତୁଇ ଆର୍ ମାନ୍ୟ କିଛି ନି କରିନ। ମା, ପାନ୍ କାନ୍ ଦେବାର କଥା କି ନି? ଆଁ? ମୁଇଁ କାଁ ବୋଲି ମାନ୍ୟ କରମି? ଆର୍ ଯେତେବେଲେ ତୋର ବହୁ ନି ଆଇଥାଏ ବେଲକେ କେନ୍ତା ସେ, ହଁ ତା। ଘରେ ଥିଲା ବେଲେ ବୋଲଛେ ତ? ହଁ। ଯେ ନା ଗୋ, ମୋର୍ ବହୁ ତ ଇଟା ଆଇଲେ ନ। ହଁ। ମୁଇଁ କାଁ ବୋଲି ମୋର୍ ଦାଦା ମାନ୍ୟ କରମି? ନି ଥିଲା ବେଲେ ମୋର୍ ବହୁ ନି ଆଇଲା ବେଲେ। ହଁ, କାମ ଚଲଉଥିନି ବଲ୍। ଚଲଉଥିନି। ସତ୍ କଥା ହେଟା। ଯେ ନା ଲୋ ନନୀ। ଓଆ। ତୁମର ଦାଦା ତ ଲୋ, ହଁ। ସେମାନେ ସବୁବେଲେ ଗୋଷ୍ଠେ ଗାଏ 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 ରହିଲେ। ଓଆ, ଗୋଷ୍ଠରେ ରହି କରି ଗାଏ ଗାଏ ଗାଏ। ଆର୍ କାହିଁ ଆସବେ ନା ଆଗୁ? ହଁ, ହେ ଗୋ। ଆଇଛନ୍ ବୋଲେ ଡାକି ଆନବ ଯୋ। ଆଗୋ ଦାଦା। ଓ ବହେନ। ମୋର୍ ବହୁ ଡାକୁଛନ୍, ଘରକେ ପରେ ଆସ। ତୋର ବହୁ ଡାକୁଛନ୍ ଯେ ମୁଇଁ ଘରକେ ଯିମି? ହଁ। ଗୁଟେ କଥାରେ ବୁହେନ। କାଁ କଥା? କାଁ କଥା ବୋଲଛୁ? ହଁ। ତୁଇ ମୋର୍ ବୁହେନ ନି ହେଇକରି ରାଧାର ବୁହେନ ହେବାର ଥିଲା। କାଁ ହେଲା ଯେ? ହେଇଛେ ଯେ। ମୁଇଁ ତାକେ ଶାଲୀ ବୋଲଥିତି, ହେ ମତେ ଭେନେ ବୋଲଥିଲା। ହେ! ଶଲା ବିଟଲିଆ ବଂଶେ କାର ତୁଇ? ବିଟଲିଆ ବଂଶ କେନ୍ତା, ଯାତ୍ରା ନନି ତୋର ବହୁକେ ଡାକି ଆନବୁ ବନି ବେଲକେ। ହଁ। ମତେ ଫେର କାଁ ବୋଲେ ଜାଣିଛୁ? ଆଗୋ ଦାଦା, ତୁଇ ପରେ ଘରକେ ଚାଲ। ହଁ। କହେବୁ ଯା, ବୁଢ଼ା ଫିଲ୍ଡରୁ ଆଉଟ ପଛେ ହେଇଯିବା ପରେ ଆର୍ ଘରକେ ନି ଆସେ ବୋଲବୁ ଯା। ହଲୋ ବହୁ। କାଁ ହେଲା ଲୋ? ମୋର୍ ଦା ବୋଲଛନ୍, ତୁମେ ପରେ ଚାଲ। ଯେ ନା ଗୋ ମାମୁ। ଓ! ଇ ମାନେ ସବୁବେଲେ ଆଇଲେ, ହଁ। ଖାଲି ବାହାର୍ ଆଡ଼େ ଥାଇକି ଡାକିଦେବେ। ହଁ, ହଁ, ହଁ। ଘରକେ କେତେବେଲେ ବି ନାଇଁ ଆସେ। କାଁ କରବୁ ରେ ମା, ଏ ତ ଜଙ୍ଗଲରେ ରହୁଛେ, କାଣା ନାଇଁ କେଁ? ପାବାକୁ? ତାହେଲେ ଯିମା ଲୋ ନନୀ? ଚାଲ ଲୋ। ତାହେଲେ ଚାଲ ଯିମା। ଢୁଲିଆ ମାମୁ ଗୋ। ଓ! ତାହେଲେ ତୁମର ବଟା ଟିକେ ଧର। ହଁ, ହଁ, ହଁ। ନା ଲୋ। ହଁ। ଆଗୋ ଇ ରସରକେଲି ବୋ, ପିଲେ ରସରକେଲି ବୋ, ପିଲେ ରସରକେଲି ବୋ। ହେ ରସରକେଲି ବୋ, ପିଲେ ରସରକେଲି ବୋ, ପିଲେ ରସରକେଲି ବୋ। ହେ ନଈର ସେ ପାଖେ ଧନ କୁକୁଟରା ବଇ, ମା କୁକୁଟରା ବଇ। ହେ କୁକୁଟନୁ ହୋଇ ଚନ୍ଦ୍ରସେନା ଆସୁଛଇ। ହେ ଚନ୍ଦ୍ରସେନା ନାଥ ହେଲେ ପାଖେ ଆସି ବସ। କାଁ ହେଲା? ଦେଖ ଗୋ। କାଁ ହେଲା, କାଁ ହେଲା? ଚନ୍ଦ୍ରସେନା ନାଥ ବେଲେ ମୋର୍ କୁଲେ ଆସି ବସ, ଆମର୍ ଘରେ ଆସି ବସ ବୋଲଛନ୍। ବଏଲେ? ହେଡ଼କି ସୁନ୍ଦର ଛାଡ଼ବୁ ଗଦି ଭଲିଆଟା। ଯାଇକିନି ବସବୁ। ସାଇଡ୍ କାଁ ହେଲା ଯେ ହଉଛ? ହେ, ବୁକା ପିଲାକେ ଡାଲ୍ ଚହରଉଛନ୍। ନାଇଁ, ଘିଚି। ଛାଡ଼ବା, ଘିଚିନି ନି, ମା, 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 ନି କରେ। ହଁ। ଏ, ଦେଖ ନ। ନା ଗୋ ମାମୁ, ତମର ଇ ମନୁଷ୍ ପିଲା ମାନଙ୍କର ଏତ୍କି ଆସ୍ ଥିସି କାଏଁ ଗୋ? କାଣା ଗୋ? ହେଁ? ଆସ୍ ତମର ଆସ୍ଟା। ଶୁଣ ତ, ଶୁଣ, କହେମି। ହଁ। ତମେ ମାଇଝି ମାନେ ନି କେଁ, ତମର ମାଇଝି ଯା, ତମେ ଯେତେ ମେକଅପ୍ ହେଲେ ବି ନି କେଁ, ଛିର୍ ବାରି ହେସି ଗୋ। ଓ ହେ ଗୋ। ହେ ଛିର୍, ହେ ଛିର୍ ବାରି ହେସି, ଆମେ ଜାନିଛୁ। ହଁ। ଆଗୋ ଇ ଚନ୍ଦ୍ରସେନା ନାଥ ହେଲେ ପାସ୍କେ ଆସି ବସ, ମୋର୍ ଘରକେ ଆସି ବସ। ହେ ଚୁର କି ଚୁହାର ହେଲେ ଧନ ହୋ। ହେ ଚୁର କି ଚୁହାର ହେଲେ ଧନ ହୋ, ଅଲଗା ଯାଇ ବସ ଚିହ୍ନା ଠିକ୍ ଚାଲରେ। ହେ ବାଲ ଥିଲେ ଖୁସା ପରେ ଯତନ, ହେ ବାଲ ଥିଲେ ଖୁସା ପରେ ଯତନ, ପନିଆ ଦର୍ପଣ ଚିହ୍ନା ଠିକ୍ ଚାଲରେ। ନନୀ ଲୋ। ଆଗୋ ଇ ରସର କେଲି ବୋ, ପିଲେ ରସର କେଲି ବୋ, ପିଲେ ରସର କେଲି ବୋ। ହେ ଗଗଷ୍ଟକୁ ଯାଉଅଛ ପରାଣ ଈଶ୍ୱର। ହେ, ହେ। ହେ କାନ୍ଧେ ଘେନି ଯାଅ ଦଧି ଲବଣୀର ଭାର। ହେ ନାନା ଜାତି ଫୁଲ ମତେ ଆଣି ଦେବ ତୋଳି। ହେ। ହେ ଖୁସାରେ ମାଖିବି ମୁହିଁ ନାଥ, ହେ ଖୁସାରେ ମାଖିବି ମୁହିଁ ନାଥ ହୋ, କରୁଛେଁ ଅରଦଲି ଚାଲ ଧୀରେ ଧୀରେ ହୋ। ହେ ପର୍ବତ ଶିଖରେ ଚପା ଲଢ଼େଇ, ହେ ପର୍ବତ ଶିଖରେ ଚପା ଲଢ଼େଇ, ଚାନ୍ଦି ମାଛ ଡାଇଁ ଚପାଟି ଚଟି ଚରେ। ଇନ ଗୁଟେ ବାଜନା ଅଛେ। କାଣା ବାଜନା ଅଛେ? ବାଜନା ଅଛେ ରେ ବାବୁ। ବଏଲେ? ଗୀତ୍ କେ ଚାହି କରି। ହଁ। ତାର ବାଜନା ଦେଖୁ ତ। କେନ୍ତା? ଏ ଗିନା ଗିଡ଼ି ଗିନା ଦେ, ଗାଁ ଯାଇଥିନି ଲଗଡ଼ି ଦେ ବଲବା। ହଁ, ଏଟା ଭଲ ଉର୍ଘା ବତା ହେଲୁ ଯେ ଲଗଡ଼ି ଲୁଗଡ଼ା ଦେବି। ଉର୍ଘା ବତା କେତେ ଦୂରୁ ଆଇଛେ ନି ଦେଖବା। ହଁ, ହଁ। ଗିନା ଗିଡ଼ି ଗିନା ଦେ, ଖିରସା ଖାଇଛୁ ପଏସା ଦେ ବଲବା। ହଁ, ଏଟା ବି ଉଧାର ବାର ନାଇଁ। ଉଧାର ନି ଛାଡ଼େ। ହଁ। ଆର୍ ଗୁଟେ ଫେର୍ ଅଛେ। ଆର୍ ଫେର୍? ଏ ଗିନା ଗିଡ଼ି ଗିନା ଦେ, ଗିନା ଦେ, କିନ୍ଦ୍ରି କିନ୍ଦ୍ରି ବସି ଦେ, ହଁ। ବସି ଦେ ବଲବା। ହେଟା ବି ଉର୍ଘା ହେଲେ ଯେ ବସି ଦେବେ। ହେଟା ତୋରଟା କହେବା। କାଣା? ଆର୍ ଫେର୍ କାଁ ବୋଲସନ୍? ଆର୍ କାଁ? ଆର୍ ନି କହେବା। ଆର୍ ନି କହେବା। ମୋରଟା କହେବା। ତୋରଟା କହେବା। ନନୀ ଲୋ। ମା, ତୁମ ଦାଦା ଏବେ ଏନ୍ତା ଦିଶୁଛନ୍ କାଏଁ ଲୋ? ଇଥର ଶୁଖି ଇଥର ହେନ୍ତା ନାଇଁ ଦିଶବା କାଁ ଗୋ, ଜଙ୍ଗଲ ବୁଲୁଛେ ବିଚରା ଆରୁ। ହଏ, ଗାଁ ଗୁଠା ରହୁଛନ୍ ଆରୁ। ହଁ। ମା, ହେଥିର୍ ଲାଗି ତାକର ମୁହଁ ସୁଠା ହେଇଯାଇଛେ କାଏଁ ଲୋ? ସୁଖା ନାଇଁ ହେଇଯିବା କାଁ ଗୋ? କେନ୍ତା ଯେ ହେନ୍ତା ହେଇଯାସି। ହଁ। ନାଇଁ କାଏଁ? ମାମୁଁ ଗୋ। ଓ। ହେ ନାଗର, ହେ ନାଗର ଗୋ, ନାଗର ଗୋ, ନାଗର ଗୋ। ହଁ। ହେ ଗଲା ରାତି ମତେ ହେଲା ସପନ ନାଗର ଗୋ। ଆଗୋ, ଏଇ ସପନ କେତେ ବେଲିଆ ସପନ ହେଲା ଗୋ ଏଇଟା? କହିଦିଅଲ ନନୀ। କେତେ ବେଲିଆ ଜାଣିଛ କେ? କେତେ ବେଲାର ସପନ? କୁକୁରା ଡଖା କେ ସପନ। ଭାତ ତୋର କୁକୁରା ଡଖିଆ ସପନ କେନା ଲାଗ୍ସି ଯେ? ହେ ସଞ୍ଜ ମୋହର ସପନ ଚପ୍ କଲା ସାର୍, କୁକୁରା ଡଖିଆ ଟିକେ ଗହନା ଆସି। ତ ସଞ୍ଜ ପହରିଆଟା। ଏ ସପନ କେନ୍ତାଟା ପଚରା ରେ ଭେବା। ଏଟା ତ ଗହନା ଆସିବ କୁକୁରା। ଦିଶସି ଯେ ପଚରା। ସପନ ବି କେନ୍ତା ଦିଶସି ଗୋ? ମା, କେନ୍ତା ଦିଶତା? ନା ଲୋ ନନୀ। ଶାଗୁଆ ଦିଶସି। ସପନ ଦେଖିଲା ବେଲୁ ମୋର୍, ସପନ ଦେଖିଲା ବେଲୁ। ସପନ ଦେଖିଲା ବେଲୁ ସ୍ଥିର ନାହିଁ ଏ ଜୀବନ ନାଗର ଗୋ। ହେ ଗଲା ରାତି ମତେ ହେଲା ସପନ ନାଗର ଗୋ, ନାଗର ଗୋ, ନାଗର ଗୋ। ଜାନଲି ଲୋ। ଉଆ। ଆଉ କେନ୍ତା ଜାଣିଛ? କେନ୍ତା ହେଲା ଲୋ? ଆଗୋ ଇ ଶୋଇଥିବା ପଲଙ୍କରେ ଗୋ, ତୁମେ ତ ଥିଲ ପାଶରେ ମା, ତୁମେ ତ ଥିଲ ପାଶରେ ଗୋ। ଶୋଇଥିବା ପଲଙ୍କରେ ଗୋ, ତୁମେ ତ ଥିଲ ପାଶରେ ଗୋ, ତୁମେ ତ ଥିଲ ପାଶରେ ଗୋ। ଗେଲେ ହସି କୁଲେ ବସି, ଗେଲେ ହସି କୁଲେ ବସି, ହେ ମୋର୍ ଗଣ୍ଡେ ଦେଲ ଚୁମନ। ନାଗର ଗୋ, ନାଗର ଗୋ। ହେ ଗଲା ରାତି ମତେ ହେଲା ସପନ, ନାଗର ଗୋ, ନାଗର ଗୋ। କେ ରେ? କେନ୍ତା ଗା ପାଦୁ? ଲାଗି ଯା, ଲାଗି ଯା, ହୋ ବାଡ଼ି, ଲାଲ ମିର୍ଚା ରାଗ। ରାଗ। ଲାଗି ଯା, ଲାଗି ଯା, ହୋ ବାଡ଼ି, ଲାଲ ମିର୍ଚା ରାଗ। କାଁ ହେଲା ଗୋ ହାଡୁ? ଲାଲ ମିର୍ଚା ଲାଲି ହେଇଯା, ହୋ ବାଡ଼ି, ଲାଲ ମିର୍ଚା ରାଗ। କାଁ ହେଲା ଯେ? ହଁ, ପର ଘତା ଘତା ବସି ହୋ ଗୋ ବାଡ଼ି, ତୋର ମୁହେଁ କା ଲାଜ ଗୋ। ତତେ ଲାଜ ନାଇଁ। କାହାକେ ମେ ହେନ୍ତା। ହଟ୍। କୁର୍ତ୍ତା କୁଟମି, କୁର୍ତ୍ତା କୁଟମି, ମରିଗଲା, ପୁଡ଼ା ପୁଡ଼ା ଖାଇନେମି। ବେବରେ ଯିବୁ, ବେବରେ ଯିବୁ, ତୁମେ ଗା ଟେବଲେ ଢୁଲିଆ ବୋଲବୁ। ତୁମେ ଗା ତାଲପଲିଆ ବାଲମଗନର ଚେଲା ଟେବଲେ ଢୁଲିଆ ବୋଲବୁ। ବାଲର ଚେଲା? ବାଲମଗନର ଚେଲା ଟେବଲେ ଢୁଲିଆ ବୋଲବୁ। ମା ଟେବଲେଟ ଢୁଲିଆ। ଟେବଲେଟ ଖାଇମି। ନାନୀ ଲୋ, ଆଉ କେନ୍ତା ଜାଣିଛ? କେନ୍ତା ହେଲା ନା? ହେ ତୁମେ ତ ମୋର୍ ଜୀବନ ଗୋ, ତୁମେ ତ ମୋର୍ ବିଡ଼ିଆ ପାନ ମା, ତୁମେ ତ ମୋର୍ ବିଡ଼ିଆ ପାନ ଗୋ। ତୁମେ ତ ମୋର୍ ଜୀବନ ଗୋ, ତୁମେ ତ ମୋର୍ ବିଡ଼ିଆ ପାନ ଗୋ, ତୁମେ ତ ମୋର୍ ବାସ ଚନ୍ଦନ ଗୋ। ଗେଲେ ହସି କୁଲେ ବସି, ଗେଲେ ହସି କୁଲେ ବସି, ହେ ମୋର୍ ଗଣ୍ଡେ ଦେଲ ଚୁମନ ନାଗର ଗୋ। ଯା ତ ମରି ଯା। ନମସ୍ତେ, ନମସ୍ତେ। ହେ ଗଲା ରାତି ମତେ ହେଲା ସପନ ନାଗର ଗୋ, ନାଗର ଗୋ, ନାଗର ଗୋ। କଥା ନି ମାନୁଛ ଯା ବଚ୍ଚା। ତାତାର ବୋଲେ, ତାତାର ବୋଲେ, ଇଏ, ଏନ୍ତା ଖିଆଲ ଉଠିବ। ଆମ ଭଙ୍ଗ ହେଇଦେବୁ। ହେ, ହେ, ହେ। ଭଙ୍ଗ ହେଇଦେବୁ। ନାଗ ପାଦୁ। ଏ, ଭାଗବତର କୁନି ଆଙ୍କା ହଉଛୁ। ସେଥିଲାଗି। ତୁମର ମାମୁଁ ଦେଖା ପାଏସନ୍ କି ନାଇଁ ଲୋ? ହେଟା ଦେଖସନ୍ ହେଲେ ହେନକେ ଦେଖୁଥିସନ୍। ହେଁ? ହେନକେ ତାକର୍ ନିଘାଟା ହେନ୍ତା ଥିସି। ହେଲେ ଇଆଡ଼େ ସବ୍ ଦେଖୁଥିସନ୍ ମୋର୍ ମାମୁଁ। ହେନ୍ତା? ଯେ ଗୁଟେ କଥା ଲୋ ନନୀ। ଏ, ତୁମର ଦାଦାକେ କହେମା ଯେ, ତମେ କହେବ ଯେ ହେ ଗୋ ଦାଦା, ଡେରି ହଉଛେ, ତୁମେ ଗସ୍ତରେ ଯିବ ବୋଲବ। ହଁ। ହେଁ? ଆଗୋ ଦାଦା। ଓ ବହେନ। ତାହେଲେ ଘରକେ ଆସ ଯେ ଖାନା ପିନା କରି କରି ତୁମେ ଗସ୍ତକେ ଯିବ। ଓ, ଘରକେ ଗଲେ ଖାଇବାର ପିଇବାରକେ ଦେବ? ହଁ। ଗସ୍ତକେ ପଠାବ? ହଁ। ନାହେଲେ ନି ଦିଅ। ହଁ। ହଁ। ମୋର୍ ବହୁ ନେଲେ ରାନ୍ଧିଛନ୍ ହେନ୍ତା, ତାପରେ ସବୁ ବେକାର ହେଇଯିବା। ବେକାର ହେଇଯିବା? ହୁଁ। ବାସି ପଡ଼ିଯିବା ବୋଲଛୁ? ହଁ। ବାସି ନି ହୁଏ, ଗରମ ଗରମଟା ଖେଚି ଦେମା। ସତେ? ହଁ। ଯେ ହଏ କି ପ୍ରାଣନାଥ। କା ବୋଇଲ ଗୋ? ଆଗୋ ଶିକା ବେହେଙ୍ଗା ଆଣିନ ରାଇ ବିନୋଦିନୀ ଗୋ, ରାଇ ବିନୋଦିନୀ। ଏ ହରସରେ କୁଟିଲାକୁ ରାଧା ଦେଲେ ଆଣି ଗୋ, ରାଧା ଦେଲେ ଆଣି। ଅନ୍ୟମନସ୍କ ରହୁଛନ୍ ଲୋ। ଓଏ, ମାମୁଁ ଇଟା ହେନ୍ତାଟା, ଆଡ଼କାଠିଆଟା, ଆଡ଼େ ଆଡ଼େ ଯାଏସନ୍। ହେ। ମାମୁଁ ନେ। ତୁମ ଦାଦାକେ କାଏଁ ବଲବ ଜାନିଛ? କାଁ ବଲବି ଲୋ? ଆଗୋ କୁଟିଲା ବଲନ୍ତି ନିଅ ଗୋ ବଡ଼ ଭାଇ ଗୋ, ଆଗୋ ବଡ଼ ଭାଇ। ହେ ଗୋ ଗୋଷ୍ଠ ଯାଉଛ କିସ ଆଣି ଦେବ ତୁଇ ମା, ଆଣି ଦେବ ତୁଇ। ଯେ ହୁଏ କି ପ୍ରାଣନାଥ। କାଁ ବେଲେ ଗୋ ନିନିର ବୋହୁ? ତାହେଲେ ତୁମେ ଗୋଗୋଷ୍ଠ ଚାଲି ଯାଅ। ମୁଇଁ ଗୋଗୋଷ୍ଠ ଯିମି ନ? ହଁ, ହଁ। ତାହେଲେ ମୋର ଭାରସିକା ଦିଅ, ସେଟା ଗାଏ ତ ମୋର ଭୁକେ ରଡୁଥିବେ। ନନୀ ଲୋ। ୱା। ତାହେଲେ ଆନି ଦିଅ ଲୋ। ହଁ। ନାଇଁ, ରଖିଛି, ଦେଖବା। ତାହେଲେ ତୁମେ ତାକେ ଦେଇଦେବ ଯ। ହେନ୍ତା ଥୁ, ତୁମେ ଯା, ଗୋଗୋଷ୍ଠକେ ଯା, ଆର୍ ଗାଏ ଦାମୁ ଭଲ୍ କରି ସକଲି କରି ରଖିଥିବ। ରଖିଥିମି? ହଁ, ମୋର୍ ଶଶୁରକେ ଭଲ୍ କରି ରଖିଥିବ। ସେ ତୋର୍ ଶାଳ୍, ଗୁଟେ କଥା ରେ ବୁହେନ୍, ହଁ। ତୋର୍ ସେ ଛଡ଼ା ନି ନେ, ହଁ। ବଛା ପଟେ ପକେଇଛେ। ହଠାତ୍ ବୁଝା। ଯେ କାଁ କରବୁ? ହଁ। ସବୁ ସେ ଖୁରା ବାଜି ଯାଇଛେ ଗା, ଉଠି ବସି ନି ପାରବା। ମୁଇଁ ଜଲଦି କରି ଗଲେ ତାହାକେ ଫେର୍ ପିଆମି। ହେ ବାଡ଼ିକେ ରୁଖି ଦେବ। ହଁ। ଆର୍ ଚଟେଇ ଦେବ ବେଲେ ରୋଗ ବ୍ୟାଧି ଛାଡ଼ି ଯିବା। ଛାଡ଼ି ଯିବା। ବାସ୍। ତୁଇ ଇଟା କେନ୍ତା କରି ସୋର୍ ପାଇଲୁ ରେ ବେଡ଼ି? ନି ଜାନଲାର ହେଇଥିତି। ଓ, କହିଥିନି ଯେ ସୋର୍ କରିଛୁ କେଁ? କେଭେ ନାଇଁ। ଗୁଟେ କଥା ପାକି ଟିକିଆ। କାଁ କଥା? ଦେଖ, ତୋର୍ ବୋହୁର ସାଙ୍ଗେ ସାଙ୍ଗେ ଥିବୁ। ମୋର୍ ବୋହୁର ସାଙ୍ଗେ ଥିମୁ ଆର୍ କେଭେ କାହିଁ ଆଣି ଯା। କାହିଁ ନି ଛାଡ଼ିକି ଯିବୁ? ଏକଲା ନି କରବୁ ଦେଖ, ଘର ଦ୍ୱାର ସବୁ ପାଇଲୁ। ହଁ। ଏ ଢୁଲିଆ ଦେଖ, ତୁଇ ବି ପାଇଲୁ ଦେଖ। କାହିଁ ନି ଯିବୁ? ଦହି ମହି କରି ବାସି ଖୁରି କରି ଯେନ୍ ପଉଛୁ ଯେ ଉତ୍ପାତ ହଉଛୁ କାଁ? ଘର ଜୁଗି କରି ଥିବୁ। ହେଁ, ତାହେଲେ ମୁଇଁ ଯାଉଛେ ବୁହେନ୍। ଏକ୍ଚୁଆଲି ତୁଇ କେନକେ ଦେଖୁଛୁ ଗୋ? ତଲକେ। ବାହାରେ ଦେଖୁଛୁ ଯେ। ଏ, ତୁମ, ହେ ଆଡ଼େ ଦେଖସି ଏଟା, ହେ ଆଡ଼େ ଦେଖୁଥିଲେ ବି ତଲକେ ଦେଖସି। ହିମା ମାଉସୀକୁ କରୁଛେ ଅଲି ଗୋ, ଇବାରେ ଦେବ ହୁଲ ହୁଲି। ଇ ଫାଲେ ହେଲା ବଲେ ହେ ଫାଲେ ନାଇଁ ବଏଲା। ହେଁ? ନାଇଁ ସେ ରେ ବାବୁ, ଗୁଟେ କଥା। ଅନ୍ଧାର ରାତି ଆସିକରି ବସିଛନ୍। ଘରକେ ଆର୍ ଭାଙ୍ଗ ଆନି ଯାଇ ପାରବେ କେଁ? କେ ଶୁନି ବି ନି ପାରଲା। ହଏ। ହଁ। ଇ ମା ମାଉସୀଙ୍କୁ କରୁଛେ ଅଲି ଗୋ, ହିବାରେ ଦେବ ହୁଲ ହୁଲି। ଚନ୍ଦ୍ରସେନା ବୀର ଯାଉଛି ଚଲି। ଚନ୍ଦ୍ରସେନା ବୀର ଯାଉଛି ଚଲି। ତୁମେ ସବେ ଦିଅ ହୁଲି ମା ମାନେ ଗୋ। ତୁମେ ସବେ ଦିଅ ହୁଲ ହୁଲି ମା ମାନେ ଗୋ। ଦିଅ ହୁଲ ହୁଲି ଗୋ, ଦିଅ ହୁଲ ହୁଲି ଗୋ, ଦିଅ ହୁଲ ହୁଲି। ସତେ ସଭା ପଡୁ କେ ଉଛୁଲି ମା ମାନେ ଗୋ। ତୁମେ ସର୍ବେ ଦିଅ ହୁଲ ହୁଲି ମା ମାନେ ଗୋ। ନନୀ ଲୋ, ତୁମର ଦାଦା ତ ଗୋଟକେ ଗଲେ। ହଁ। ତାହେଲେ ଆମେ ଚାଲ। କାଁ କର୍ମା, ଚାଲ ଲୋ, ଆମେ ବି ଯିମା ନା। ଆମେ ବି ଘରକେ ଯିମା। ବାସ୍। ନାଇଁ କେଁ? ହଁ। ଆଗୋ ଇ ବାରି ବାଇଗନ ଉଲି ନାନୀ ମାନେ ଲେସୁନ ଧଇଲା କଲି। ମୋର୍ ମା ମାନେ ପାନିକୁ ଧଇଲା ନିଲି। ହେ ବାରି ବାଇଗନ ଉଲି ନାନୀ ମାନେ ଲେସୁନ ଧଇଲା କଲି, ମୋର୍ ମା ମାନେ ପାନିକୁ ଧଇଲା ନିଲି। ହେ ରାଧା ବାଡ଼ି ଆମେ ଯାଉଛୁଁ ଚଲି, ମୋର୍ ମା ମାନେ ନାନୀ ମାନେ ଗୋ, ମା ମାନେ ଗୋ। ତୁମେ ସର୍ବେ ଦେବ ହୁଲ ହୁଲି ମା ମାନେ ଗୋ। ଆଗୋ ଏଇ ଜୁଏ ବେଟିଆର କଲା ହେ ସୁଜନେ କରଞ୍ଜ ପତର କଲା କଟକ ବାଉଁଶ କଲା। ହେ ରାଧା ବାଣୀ ଲୀଳା ସମ୍ପୂର୍ଣ୍ଣ ହେଲା ହେ ସୁଜନେ ସାଧୁ ଜନେ। କେବେ ଆସିବେ ଶ୍ରୀକୃଷ୍ଣ ପିଲା ହେ ସୁଜନେ।